ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମତେ ଟିକେ ଆଜି ବନିଆ ନି ଲାଗୁଛେ, ପୁରା ସୁନସୁନା ବାଗିର୍ ଲାଗୁଛେ ମୋର୍ ଦେହ ମୋର୍। ତ ଇଟା କିନି ମୁଇଁ କିନି ଗାଧା ପଧା କନି, ଆଉ ଇଟା ବାବୁ କିନି ଛାଡ଼ି ଦେଇଥିଲା ଯେ ମୁଇଁ ଇଟା ଖେଇ ଦଉଛେଁ। ଇଟା ଶନିବାର ଦିନର ଭିଡିଓ ଏ। ବହୁତ୍ ଜର୍ ହେଇଯାଉଛେ ମତେ, ତ ମୁଇଁ ଭିଡିଓ ବି ଅପଲୋଡ୍ କରି ନି ପାରନି। ଏବେ ଟିକେ ଭଲ୍ ଲାଗଲା ଯେ ଟିକେ ଅପଲୋଡ୍ କରି ଦଉଛେଁ। ଆଉ ଦେଖ, ପୁରା ବହୁତ୍ ଜର୍ ହେଇଯାଉଥିଲା ନ, ପୁରା ମୁଡ୍ ଦରଦ୍ ଦେଇ ଆସୁଥିଲା ନା, ତ ଖାଇବାର୍ ଲାଗି ବି ଇଚ୍ଛା ନି ଲାଗୁଥି। ଜବରଦସ୍ତି ଏଟା ମୁଇଁ ଖଉଛେଁ ନା। ଯଦି ଖାଇମି ଖାଇମି, ନି ତ ଫିକିଦେମି, ହେନ୍ତା ଲାଗୁଛେ ଜର୍ ରେ। ଇଚ୍ଛା ନି ଲାଗେ ଖାଇବାର୍ ଲାଗି। ଦେଖ ଏଟା ଏବେ ବାବୁ ବି ହିଆଡ଼େ ଯାଇଛେ। ବାବୁକେ ବି ଜର୍ ହେଇଯାଉଛେ ପୁରା। ତ ତାକେ ବି ଖାଇବାର୍ ଲାଗି ଇଚ୍ଛା ନି ଲାଗୁଛେ, ଜାନିସ୍ ବି। ତ ସମୋସା କିଣା ହେଇଥିଲା, ତାପରେ ଏଇଟା ଗରମ୍ ବରା ବି କିଣା ହେଇଛେ। ସେ ନି ଖାଇଲା କେ ମୁଇଁ ଖେଇଛେଁ, ମତେ ବି ଖାଇବାର୍ ଲାଗି ଇଚ୍ଛା ନି ଲାଗୁଛେ। ଜର୍ ହେଲେ ଖାଇବାର୍ ଲାଗି ଇଚ୍ଛା ଲାଗ୍ସି ନି। ଦେଖ, ଜାମ୍ ଗଛ୍ ପୁରା ଖତମ୍ ହେଇଗଲାନ, ଗୁଟେ ଗୁଟେ ଅଛେ ଏଥିରେ। ବନେ ବି ହେଲା ବା, ମୋର୍ ପିଲା ଖେଇ ଦଉଥିଲା ଯେ ପୁରା ଖାଁସି ଥଣ୍ଡା ବି ହେଇଯାଉଥିଲା, ପୁରା ଖତମ୍ ହେଇଗଲାନ। ପାକ୍ କରୁଛେ ଦେଖ ଏଇଟା କେନ୍ତା। ଆଉ ଏଇଟା ଯେ ମତେ ରିସ୍ମି ହଉଛେ ଦେଖ କେନ୍ତା। ଆଉ ଏଇଟା ଦେଖ, ଏଇଟା ପାଖେ ମିଲ୍ ଘର୍ ଅଛେ କିନି, ତ ଏଇଟା ବାତଲ୍ ପାଖେ ଲାଗି ଧାନ୍ ମାନେ ବି ଲୁଟେ ଭରି ଭୁରା ଦଉଛନ୍ ନା, ବର୍ଷା ହେଇପାରେ। ଆମ ବାବୁ କେତେ ରିସ୍ମି ହଉଛେ ଦେଖ ମତେ। ବଜାରକେ ଯିମି ବୋଲୁଥିଲା କିନି, ହଁ, କେନ୍ଟା? ଜାମ୍ ତୁଲି ଦେଇଥିନି ରେ ବାବୁ। ନେଇ ନ, ସରିଗଲାନ କା। ସରିଗଲାନ, ଗୁଟେ ବି ନି ଦିସ୍ବା ଦେ। ଇଟା କିନି ମୋର୍ ନାନା କିନି ଭୋଜି ତାର୍ ଲାଗି ଝୁପ୍ ଝାର୍ ବାଛୁଛନ୍। ମତେ ତ ଇ ବର୍ଷ କରବୁ ବୋଲୁଥିଲେ ଯେ ବାକି ମୋର୍ ଦେହ ଭଲ୍ ନାଇଁ ନା, ଯେହେତୁ ଜର୍ ହେଇଯାଉଛେ, ମୁଇଁ କର୍ମି ବୋଲିକରି ଭାବୁଥିନି, କାଁ କରବ। ଯୋଉଟା ଝୁପ୍ ଝାର୍ ଆନିକରି କରୁଛନ୍। ତାପରେ କାଲ୍‌କେ ହଉଛେ ଭୋଜିଟା। ତ ଫ୍ରେଣ୍ଡସ୍, ଇଟା ଦେଖ, ମତେ ପୁରା ବହୁତ୍ ଜର୍ ହେଇଗଲା ପୁରା। ସକାଲେ ଜର୍ ହେଇଗଲା ଯେ ଇହାଦେ ଉଠୁଛେଁ। ଆରୁ ପୁରା ମୁଡ୍ ପୁରା ଧରି ହେଇଗଲା, ଉଷ ଖାଇଲା କେ ଏବେ ଟିକେ ଭଲ୍ ଲାଗଲା ଯେ ଉଠିଛେଁ, ବସିଛେଁ। ଆରୁ ମୁଇଁ ତ ଭୋଜିଟା କର୍ମି ବୋଲିଥିନି, ମତେ ଜର୍ ହେଇଗଲାନ ତ ପହେଲା କର୍ମି ନା ଏଟା ବୋଲିଥିନି, ଜର୍ ହେଇଗଲା କି ନି କରିପାରନା, ନେକ୍ସଟ ବର୍ଷ ଦେଖା ହେବା। ଆର୍ ଆମର୍ ବାବୁକେ ବି ଜର୍ ହେଇଥିଲା ନା, ଏଟା ଦୁଇ ମା'କେ ପୁରା ଜର୍। ଇଟା ତ ଏନ୍ଦର ମାନେ ନେଇ ଧରନ୍ ରେ ବାବୁ, କେଁ କଥା ନି ମାନୁ ଯେ। ଯା ନି ଧରନ୍, ଏନ୍ତା ଗା, ଇଟା ଏଁକ୍ ଆସି, ଏନ୍ତାରା ମାନେ ନି ଧରବୁ। ହଁ ଟା। ପୁରା ମୁଡ୍ ପୁରା ଧରି ଦେଇଥିଲା, ପୁରା ବହୁତ୍‌ଟେ। ତ ଏଟା ଏବେ ଟିକେ ଗହତ ଗୁଦା ହେଲା କେ ଭଲ୍ ଲାଗୁଛେ, ନାଇଁ ତ ପୁରା ସକାଲୁ ପୁରା ଉଠି ନି ପାରତେ, ଇହାଦେ ଯାଇକରି ଉଠୁଛେଁ। ଆରୁ ଯେନ୍ତା କରିଥିନି ନି କରିପାରେନ, ଆର୍ ନେକ୍ସଟ ବର୍ଷ ଦେଖମି। ନେକ୍ସଟ ବର୍ଷ ପକ୍କା ଗ୍ୟାରେଣ୍ଟି କର୍ମି ବୋଲି ଭାବୁଛେଁ। କାଣା ହେବା ଯେ କିଜାନେ, ଆଜିର୍ କଥା ଆଜି, କାଲିର୍ କଥା କାଲ୍‌କେ, କାଣା ହେବା ଯେ କିଜାନେ। ତ ଏଇଟା ଦେଖୁନ୍, ମୋର୍ ମୁହଁ କାନ୍ ପୁରା ଉତରି ଗଲା, ଗରମ ଖରା କରିଦଉଛେ ପୁରା। ତ ଆଜିର୍ ଭିଡିଓ ଏତ୍କି ଥିଲା, ଆଉ ମତେ ଟିକେ ସପୋର୍ଟ କରବେ, ଆଉ ମୋ ଚ୍ୟାନେଲ୍‌କେ ଲାଇକ୍ ସବସ୍କ୍ରାଇବ୍ କରବାଟା ଟୋଟାଲି ନାଇଁ ଭୁଲବେ। ତ ରଖୁଛେଁ, ବାଏ, ଜୁହାର, ଜୟ ମା ସମଲେଇ।